ସମକୁ ଜୁହାର। ଆସୁନ୍ କବିତାଟେ ଶୁନମା। ଭଲ୍ ଲାଗଲେ ଲାଇକ୍‌ଟେ କରବେ, କମେଣ୍ଟଟେ କରବେ, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। କବିତା। ଟେଗନୁ କକା ବନାସି ଭେକା ଦେଖିକରି ସଜବତରେ, ଟେଗନୁ କକା ବନାସି ଭେକା ଦେଖିକରି ସଜବତରେ, ଠକିଥିଲା ତାମେ ଠକେ ପଡ଼ିଗଲା, ଚତୁର ପଡ଼ଲା ଚାତରେ, ଠକିଥିଲା ତାମେ ଠକେ ପଡ଼ିଗଲା, ଚତୁର ପଡ଼ଲା ଚାତରେ। ବରଗଡ଼ ଦିନେ ଯାଇଥିଲା ସେ, ବରଗଡ଼ ଦିନେ ଯାଇଥିଲା ସେ, କାଏଁଥିର୍ ଲାଗି କାମେ, କବାର କମସାରୀ ଗାଡ଼ି ଧରିକରି ବାହାରିଲା ଠିକ୍ ଟେମେ। ରଏବାରୀ କାକି ବଢ଼େ ସଉକିନ୍, ରଏବାରୀ କାକି ବଢ଼େ ସଉକିନ୍, ପିନ୍ଧନ୍ ଉଢ଼ନ୍ ମଖା ଥିନ୍, ଗାଁନୁ ପସରା ଫିରି ନାଇଁ ଯେ ହାଟ୍ କରୁଥିସନ୍ ଛୁଚା ଥିନ୍, ଗାଁନୁ ପସରା ଫିରି ନାଇଁ ଯେ ହାଟ୍ କରୁଥିସନ୍ ଛୁଚା ଥିନ୍। ବରଗଡ଼ ଯାଇଛନ୍ ତାପନେ ଆଏଜ୍, ବରଗଡ଼ ଯାଇଛନ୍ ତାପନେ ଆଏଜ୍, ଭାବଲେ ମନେ କାକି, ଫୋନ୍ କରି କାଣା ଅନେ କରସି, ନାହେଲେ କରମି ଉଖି, ଫୋନ୍ କରି କାଣା ଅନେ କରସି, ନାହେଲେ କରମି ଉଖି। ଫୋନ୍ ଧରି କଲ୍ ଲଗାଲେ କାକି, ଫୋନ୍ ଧରି କଲ୍ ଲଗାଲେ କାକି, ଉଠାଲା ଫୋନ୍ କକା, ଫୋନ୍ ଖନେ ଥୁଇ ଗାଡ଼ିକେ ଚଲେଇ, କଥା ଚାଲେ ହେଇ ବକା, ଫୋନ୍ ଖନେ ଥୁଇ ଗାଡ଼ିକେ ଚଲେଇ, କଥା ଚାଲେ ହେଇ ବକା। କାକି କହେଲେ, ହଏ ଗୋ ଟିକେ ଶୁନ ତ, କାକି କହେଲେ, ହଏ ଗୋ ଟିକେ ଶୁନ ତ, ବରଗଡ଼େ ପରେ ୱାନ୍ଟା ମିଲସି, କହୁଛେଁ ହେନୁ ଆନ ତ, ଆଇବ୍ରୋ ଲିପଷ୍ଟିକ୍ କ୍ଷୀର୍ ପିନି ସାରେ, ଆଇବ୍ରୋ ଲିପଷ୍ଟିକ୍ କ୍ଷୀର୍ ପିନି ସାରେ, ଆନବ ପାଉଡର କଜଲ। ଯେନ୍ତା କଲେ ବି ନାଇଁ ପାସରିବ, ଆନିଦେବ ସାରେ ପାଞ୍ଜଲ, ଯେନ୍ତା କଲେ ବି ନାଇଁ ପାସରିବ, ଆନିଦେବ ସାରେ ପାଞ୍ଜଲ। ବରଗଡ଼ୁ ଥାଇ କହେଲା କକା, ବରଗଡ଼ୁ ଥାଇ କହେଲା କକା, ହେତ୍ ରେ ବେଡ଼ି, ବରଗଡ଼ୁ ଥାଇ କହେଲା କକା, ହେତ୍ ରେ ବେଡ଼ି, ଆଘନୁ ନିକଲୁ ସୋର୍, ମୁଇଁ ପରେ ଇଟା ଡେଗି ଆଲିନ, ଆମର୍ ଗାଁ ପାଖର୍ ବଡ଼ ଜୋର୍, ମୁଇଁ ପରେ ଇଟା ଡେଗି ଆଲିନ, ଆମର୍ ଗାଁ ପାଖର୍ ବଡ଼ ଜୋର୍। ଫୋନ୍ ଖନେ ଥୁଇ ଠକି ଠକି କକା ବସି ଚଲଉଥାଏ ଗାଡ଼ି। ଫୋନ୍ ଖନେ ଥୁଇ ଠକି ଠକି କକା ବସି ଚଲଉଥାଏ ଗାଡ଼ି। ରୋଡ଼ର୍ ହମ୍ପସନୁ ଢୁସମେ ହେଇ ପଡ଼ିଗଲା ମୁହଁ ମାଡ଼ି। ଥୁତନା ଗଲା ଫାଟି, କକାର ଥୁତନା ଗଲା ଫାଟି, ନାଇଁ ପାରଲା ଆରୁ ଉଠି। ମରିଗଲି ବୋଲି କହୁଥାଏ କକା, ଶୁଣୁଥାଏ ସବୁ କାକି। ମରିଗଲି ବୋଲି କହୁଥାଏ କକା, ଶୁଣୁଥାଏ ସବୁ କାକି। ଧଁ ଧଁ ବୋଲି ରଡ଼ି ରଡ଼ି କରି, ଧଁ ଧଁ ବୋଲି ରଡ଼ି ରଡ଼ି କାକି ସମକୁ ଦେଲା ଡାକି। ଧଁ ଧଁ ବୋଲି ରଡ଼ି ରଡ଼ି କାକି ସମକୁ ଦେଲା ଡାକି। ପରା ପାଟକର ଗାଁ ମାର୍ ସବେ ଧେଇଁ ଗଲେ ବଡ଼ ଜୋର୍। ପରା ପାଟକର ଗାଁ ମାର୍ ସବେ ଧେଇଁ ଗଲେ ବଡ଼ ଜୋର୍। ବରଗଡ଼ ତରେ ପଡ଼ିଛେ କକା, ବରଗଡ଼ ତରେ ପଡ଼ିଛେ କକା, ଇନ କାଏଁ କନାକେ ପାଏବେ ସୋର୍, ଇନ କାଏଁ କନାକେ ପାଏବେ ସୋର୍। ଧନ୍ୟବାଦ, ସମକୁ ଜୁହାର। ଅଶ୍ବିନୀ କୁମାର ସାହୁ, ଭାଲୁବାହାଲ, ବିଜୟପୁର, ବରଗଡ଼।